ଦେଖି ମୋର୍ ଛାତିଟା ଧକ ଧକ, ଧକ ଧକ, ଧକ ଧକ କଲା। ରୋଶନୀ କସିଓ ହେଲା, ମୋର୍ ମଙ୍ଗଳ, ରୋଶନୀ କସିଓ ହେଲା। ଏ ମକର, ଏତେ ରାତି ତୁମେ ଆମ ଘରକୁ ଆସିଛ, ଆମକୁ ଭାରି ଡର ଡର ଲାଗୁଛି। ମା, କାଣା କେ ଡରସ ରେ? ଆମର ଘରେ କିଏ ନାଇଁ ନ, ଦୁଇ ନନ୍ଦ ଭାଉଜ ଆସିବାରେ। ଏତେ ରାତି ବିକାଲେ ତୁମେ ନାଇଁ ଦେଖ, ତାକର ଘରେ କିଏ ନାଇଁ ନ ପରେ ଦୁଇ ନନ୍ଦ ଭାଉଜ ଅଛନ୍। ହେନ୍ତା ହେଲେ ତ ଆର୍ ଖୁବ୍ ବଢ଼ିଆ, କେନ୍ତା ବଲ? କେନ୍ତା? ଆମର ଓଡ଼ିଆ ଭାଷାନେ ପଦେ ଲେଖା ହେଇଛେ ପୁତା। ହଁ। କମ୍ ଲୋକର ଖାନା ସ୍ୱାଦ, ହଁ, ହଁ। ଆର୍ ବହୁତ ଲୋକର କାମ ସ୍ୱାଦ। ହଁ। ତମେ ଦୁଇ ଲୋକ, ବାବୁ ଗୋଟେ ଲୋକ, ତିନ୍ ଲୋକ। ଆମେ ଦୁଇ ଲୋକ। ପାଞ୍ଚ ଲୋକ। ଏ ପାଞ୍ଚ ସିଙ୍ଗେଡ଼ା କାମ ବିଗିଡ଼ା। ଏନ୍ତା ସିଙ୍ଗଡ଼ା ନାଇଁ ଆନବ, ରୋଟି ଦବ, ରୋଟି। କାହିଁ ହେଲା ଆସିଛ ବୋଲଛି? ଯେ କହମା ଯେ ତମର ଘରେ କେହି ନାଇଁ ନ? ଏତେ ରାତି କିଏ ଥିବେ? ଆମ ନନ୍ଦ ଭାଉଜ। ଯଦି ଦୁଇ ଲୋକ ଯଦି ରାଜି ହବ ବୋଲେ ନାଇଁ, ତମେ ହୋ, ରାଜି ହବ ବୋଲେ ତମେ ଗୁଟେ ଗୁପତର କଥା ମୁଇଁ କହେମି। କାହା କଥା? ଝିଅରେ ମୋ କଣ ଟଙ୍କା କେ ଏତେ ଆର୍ 2 ଟଙ୍କା କେ କେତେ? କହ ସିନେ। ଆଜକାଲ ଟଙ୍କାଟେ ନି ଚଲବାର। ଭାବୁଛେ। 10 ଟଙ୍କା। ଟଙ୍କାଟେ ନାଇଁ ହେଲେ ଭାଙ୍ଗ ନାଇଁ ଦେବାର ନ ଦୁକାନ ତି। କହୁଛେ। ହଁ, କହ। ଇମା ଇ ଦୁତିକା ବଇଲା ଚୁଣାଲ ଚହି, ଇ ଗୁପତର କଥା ଏ କହୁଛି ମୁହିଁ। ଆଗୋ କଲେ କଲେ କହ ମକର ମୋରେ କାନ୍ତଲେ ଘାଇଁ କହ। ଇମା ଇ ମତେ ପେତିଚନ୍ତି ନନ୍ଦ ନନ୍ଦନ। ହଁ, କାଁ ବୋଇଲେ? କାଁ ବୋଇଲେ? ଆରେ ତୁମ ଠାରେ ତାଙ୍କର ବଲିଛି ମନ ଯେ ସେ ତ ପୁରୁଷୋତ୍ତମ। ହେ କୃଷ୍ଣଚନ୍ଦ୍ର ସଙ୍ଗେ ବିହରିବ ରଙ୍ଗେ। କିଏ, କିଏ? ତମେ। ତମେ, ତମେ। ଏ ବେଶର୍ମି, ଅଲାଜୁକିଆନ, ଲାଜ ନାଇଁ ହେଲାଟା, ସରମ ନାଇଁ ହେଲାଟା। ଓ ଖାଇ, ଝି ଖାଇ, ନହେଲା, ନହେଲା କଥା। ଆଗୋ ହେ କୃଷ୍ଣଚନ୍ଦ୍ର ସଙ୍ଗେ ମା ବିହରିବ ରଙ୍ଗେ। ସଜନୀ ଲୋ, ମକର ଲୋ, ସଜନୀ ଲୋ। ଦେଖ ପୁଅ ଭାଗ୍ୟ। ବେଶର୍ମି ଲେଖେ ହେନ୍ତା କଥା ମାନେ ହେସନ୍, ଜାଣିଛ? କ୍ୟା ବେଶର୍ମି? ଯାକେ ଲାଜ ନାଇଁ, ସରମ ନାଇଁ, ହେନ୍ତା କଥା ହେସନ୍। ତୁମେ ଜାଣିଛ କି ନି, ମୋର ମକରା ଗୋଟେ ବିବାହିତ ସ୍ତ୍ରୀ। ଯେନ୍ ବିହା ହେଲା ଲୋକ ମନୁଷ ନାଇଁ କରବା। ଆଗୋ ରାଧିକା ବଇନେ ବାଇକି ହେଲୁ। ଆଗୋ ଏ ପାପ ଚରିତ୍ର କାହୁଁ ଶିଖିଲୁ? କାହୁଁ ଶିଖିଲୁ? ମୋର୍ ନନ୍ଦ କିଛି ଛନ୍ଦ ମନ୍ଦ ନାଇଁ ଜାଣେ ବୋଲି କିଛି ନାଇଁ। ହଏ ଯେ, ଶୁନ, ଇ ବିଜଲି ତ କନ୍ଦି ବେଡ଼ି ବାଟା ମୁଇଁ ଜାନସି ଯେ। ରାଣୀ ତ ଠିକ୍ ହଉଛେ। କନ୍ଦି ବେଡ଼ି ବୋଲଛୁ କା? ଯେ ଶ୍ରୀକୃଷ୍ଣ ଅଟନ୍ତି ମାନେ କାଁ ବୋଲ? ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ଏ ମାଗୋ, ଏ ମାଗୋ। ଏ ମା ହେ ଶ୍ରୀକୃଷ୍ଣ ଅଟନ୍ତି ଗୋ ମୋର ମାନ୍ୟ ଭଣଜା। ଓଏ, ତୋର ଜଙ୍ଗପିଟା ଭଞ୍ଜା, ତୋର କୁଲେ ଧରା ଭଞ୍ଜା, ତୋର ଚୁମା ଦେଲା ଭଞ୍ଜା, ତୋର ଦେଖ। ଏ ମାଗୋ। ମୋର ବହୁ ତେଲ ମଖେଇ ମଖେଇ ଭଣଜା କରିଛେ। ହଁ, ତେଲ ମଖେଇଛେ, ତାର ସୁଗା ଜିନା ତେଲ ଚିପିଥିବା। ନାଇଁ। ଓଏ, ରସ କେ ଆର୍ ଗାଲି ପୁରା। ପିଲା କେ ପର। ରାଣୀ। ବଡ଼ ତାର ସୁଗେ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ଆର୍ ତାଙ୍କର ନାମେ କହି ନେଇ ପାଉ ଲଜ୍ଜା ଯେ ତୁ ଅଟେ ବଡ଼େ ସିଆଣି। ନ ଜାଣି କହ୍ନେଇ କହିଥିଲେ ପୁଣି ଦୂତୀକେ ଗୋ ଦୂତୀକେ। ତୋର ତ ମନେ ନେଇ କରବୁ ବିଚାର ଗୋ ଦୂତୀକେ। ହେ ଭାଇ, ଖାଇକେ ତୁମେ କାଏଁ ଯେ ପଇସା ଦେଇଛ? ନାଇଁ ଦେମେ କେଁ? ମୋର୍ ନିଜର ଘରର ଲୋକ୍, ମୋର୍ ଦିଅର। ବିକ୍ରମ ଭୋଇ। ମୁଇଁ କେଁ ଜାନିଛେଁ ମା? ବିକ୍ରମ ଭୋଇ। ବିକ୍ରମ ଭୋଇ ବଠର ଲାଗେ। ତୁମେ କାଣା କରିବ? ମକର ବୁଢ଼ା ବୁଢ଼ୀ ହେଲେନ ଯେ ତାଙ୍କର ଟୁନ୍ ଫେପଲେଇ ଯାଉଛେ। ଶୀତ କେ କାଁ କରବା? ହଏ। ଶ୍ରୀ ରାଧା କୃଷ୍ଣ କୋଟି ପରମାୟୁ ଦେଇଥାନ୍ତୁ, ବୋଲ ଆନନ୍ଦେ ଏକବାର। ହରି ବୋଲ। ଏଇ ଗ୍ରାମବାସୀଙ୍କର ମଙ୍ଗଳ ହଉ ଏକବାର। ହରି ବୋଲ। ଆଉ ପ୍ରେମ ସେ ଏକବାର। ହରି ବୋଲ। ତମକୁ ମକର ସାଙ୍ଗ ବୋଲିକରି ଆମେ ଘରକେ ଢୁକାନୁ। ହଁ। ଇଏ ଏନ୍ତା କଥା କହେବ ବୋଲିକରି। ମୁଇଁ ବି ମୋର୍ ମକର ସାଙ୍ଗ ଏ ବୋଲିକରି ଗୁପତ କଥାଟେ ମୁଇଁ କରି, ମୁଇଁ ଘିଚି। ପତି ଥାଉ ଯେତିରି କରଇ ଅନ୍ୟ ପତି। ହଁ। ସଂସାରେ ନାହିଁ ତାର ଭଲ ଗତି। ଏ ଦେଖ, ଏ ଦେ, ଦେ। ଛି। ତାର ସୁଗେ ସତୀ ଗୋ, ରଜରବତୀ, ମୁନୁଷ ଥିଲେ ପରେ ମୁନୁଷ ନାଇଁ କରେ। ଏ, ତମର କେତେଟା ମୁନୁଷ? ତିନଟା ମୁନୁଷ କରିଛେଁ। ତିନଟା ମତେ ଟିକେ ଦେଖାଅ। ଏକ ପଗଡ଼ି ବାଲା, ଦୁଇ ତରାଟଟା, ତିନ ସେଟା। ବଡ଼ ବଡ଼ ଗୁଦାମ। ସେମାନେ ନାଇଁ ପଟନ୍ କେ ତମର ପାର୍ଟି ସାଙ୍ଗେ? ନାଇଁ ପଟନି ମନେ। ଗୋଡ଼ ଲାଗିଛ? ବୋଲେ ସବସେ ବଡ଼ କେନେ? ସବସେ ବଡ଼ ସେ ଲୋକ। ବୋଲେ ଦୁରିଆ ନ ଅଛ? ହଁ। କେତେ ଦାଁତ କଲେ ନା? ଚାର ଦାଁତ। ଆରୁ ମଝିଆ କେନେ? ମଝିଆ ଇଟା। ଇମାନେ କେତେ ଦାଁତ? ଦୁଇ ଦାଁତ। ଆରୁ ଲାଷ୍ଟ ନେ? ପୁରା ଧୋପେ ଧୋପ ଅଛେ। ହଁ। ଯେ ସବସେ କାମଦାର କେନେ? କାମଦାର ବେଲେ ମଜବୁତ କାମଦାର ବେଲେ ସେଟା। ତମେ କାଁ ଯେନ୍ତା କରୁଛ? ତମେ। ମୋକେ ନେଇ ସେ ଇସ୍ କମିଆ ବେଛୁଏ। ଦୂତୀ ଜାଣିଥା ରେ। ହଁ। ଆରେ ହେ ପର ପିରତି ବିଷମ। ଏ ମା, ଇ ପର ପିରତି ହେନ୍ତା ହେଲେ ବିଷରେ। ତିନଟା କରିଛ, କିରା ହିଁ କରି ମରିଯିବ। ମକେ ତ ଭଗବାନ କେ ମୁଇଁ ସୁମରଣା କରୁଛେ। ହେ, କିରା ହେବା। ହେ ଭଗବାନ ପ୍ରଭୁ, ମତେ କିରା ଗୁଟେ ହୋ। ମତେ ତ ପିଲା ଛୁଆ ନାଇଁ ହେଲା, ନାଇଁ ହେଲା। ହେ କିରା ଗୁଟେ ବି ହୋ ବୋଲଛେ। ଯେ କିରା ହେବା ଯେ, ଏ ମା, ବୁଦ୍ ଏ ବଲବା, ଚଲା ବୁଲା କରବା, ପେଣ୍ଟ ସାର୍ଟ ପିନ୍ଧବା କେ। ମୁଁ ନି ମାଙ୍ଗଲେ ବି ତ ପେଟ ଭିତରେ ଥିବାର ସୁଖ ଭୋଗୁଥିବା। ଆଗୋ ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ସେ ତ ହୋଇଲା ରହି ପାଷାଣ, ସେ ତ ହୋଇଲା ରହି ପାଷାଣ। ଦୂତୀ ଜାଣିଥା ରେ, ପର ପିରତି ବିଷମ। ରାଣୀ ମାନେ ଛିର୍ ଖନ୍ଦନ ବାରିଟାରେ ଯେନ୍ ଲୋକ୍ ଦେଖଲେ ସେ ଲୋକ୍ ଲାତ ମାରି ଦେସି। ତାରି ତ୍ରେତୟା ଯୁଗରେ ଅହଲ୍ୟା ବୋଲିକରି ଗୁଟେ ସୁନ୍ଦରୀ ନାରୀଟେ ଥିଲା। ତିନି ବ୍ରହ୍ମାଣ୍ଡରେ ଅହଲ୍ୟା ଗୋଟିଏ ସୁନ୍ଦରୀ। ମୁଇଁ ବି ମୋର୍ ପଞ୍ଚାୟତ ବ୍ଲକ ଥି ଗୁଟେ ସୁନ୍ଦରୀ ଥିଲି। ବାଜ୍ ଖନେ ଲାଗୁ ଭାଇ। ସ୍ୱର୍ଗର ଦେବତା ମାନେ ଦେଖିକରି ଅହଲ୍ୟା ରୂପ ଯୌବନକେ ଥରହର ହେଇଯାଉଥିଲେ, ଜାଣିଛ? ମତେ ପଞ୍ଚାୟତ ବାଲେ ଦେଖିକରି, ବ୍ଲକ ବାରେ ଆଚ୍ଛା ଆଚ୍ଛା ଅଫିସର ମାନେ ମତେ ଦେଖିକରି ତାକର ଦେହ ମୁଡ ଏନ୍ତା ହେଇଯାଉଥିଲା। ମତେ ଦେଖିଦେଲେ, ମୋର୍ ରୂପ ଯୌବନକେ ଦେଖିକରି। ଦେଖନୁ, ଏ ବହୁ, ଯେନ୍ ସୁନ୍ଦରୀ ଯେ ନାଇଁ କହ, ହେତିର୍ ଗାଲେ ଶିକାର ନାଇଁ ନ। ଶିକାର ଥିବା, ସବୁ ତ ପିଲା ଛୁଆ ହେଲା ଶିକାର ଥିବା। ଆଗୋ ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ତା ନିଜ ପତିରେ ମୋର ଜାଣିଥା ଦୂତୀ। ତାର ତ କେବେ ନେଇ ହୁଏ ମରଣ। ତାର ତ କେବେ ନେଇ ହୁଏ ମରଣ। ଦୂତୀ ଜାଣିଥା ରେ, ପର ପିରତି ବିଷମ। ତ୍ରେତୟା ଯୁଗରେ ଅହଲ୍ୟା ପର ପିରତି କରି କରି ପାଷାଣ ହେଇଗଲା। ହଁ। ଦ୍ୱାପର ଯୁଗରେ ବୃନ୍ଦାବତୀ ବୋଲି ଗୋଟେ ଜଣେ ସତୀ ସ୍ତ୍ରୀ। ଆଚ୍ଛା। ତାର ସ୍ୱାମୀ ହେଲା ଜଳନ୍ଧର। ହଁ। ଜଳନ୍ଧରକେ ଯେତେ ମାଇଲେ ବି ତାର ମୃତ୍ୟୁ ନାଇଁ ହତେ। ଲୁହାର ଗାଗର ଥିଲା କି ଗୋ? ତୁଳସୀ ଦେବୀ ସତୀ ସ୍ତ୍ରୀ ଥିଲେ ବୋଲି କରି ଜଳନ୍ଧର ମୃତ୍ୟୁ ନାଇଁ ହତେ। ସତୀ ଥିଲେ ଯେ ଚୁଡ଼ିଆ ସତୀ ସେ। ସତୀ ସ୍ତ୍ରୀ। ୟା, ଜଳନ୍ଧର ବୀର ନାଇଁ ମରୁଥି କେଁ ରେ? ମକେ କହିଥିଲେ 1 ମିନିଟ ଥି ଉଡ଼େଇ ଦେଇଥିତି। ଭାଇ ଖାଇ। ତ ମହାଦେବ ଚିନ୍ତାରେ ପଡ଼ିଗଲେ। ହଁ। 33 କୋଟି ଦେବତା ତାର ପାଦ ତଲେ ପାଖେ ହାରି ଯାଇଥିଲେ ନା। ଶେଷକେ ମହାଦେବଙ୍କର ପାଲି ରହେଲା। ବିଷ୍ଣୁ ଭଗବାନ ବି ଜଳନ୍ଧର ଠାରେ ପରାସ୍ତ ହେଇ ଦେଇଥିଲେ। ହାରି ଯାଇଥିଲେ ନା ସବୁ। ଆଗୋ ପାର୍ବତୀ ପତି ପ୍ରଭୁ ପଞ୍ଚାନନ। ଦୈତ୍ୟ ସଙ୍ଗେ ଦିନେ କଲେ ତ ରଣ ରେ ମା, କଲେ ତ ରଣ। ସତୀତ୍ୱ ବଲରେ ଦୁହେଁ ବଲିଆର। ଆଚ୍ଛା। ସତୀତ୍ୱ ବଲରେ ଦୁହେଁ ବଲିଆର। କାହାର କେବେ ନେଇ ହେଲା ମରଣ। ଶୁଣ ତ ମନ ଧ୍ୟାନ ଦେଇକରି। କାହାର କେବେ ନେଇ ହେଲା ମରଣ। ଦୂତୀ ଜାଣିଥା ରେ, ହେ ପର ପୀରତି ବିଷ। ଏତେ କଥା କହୁଛେ, ଜ୍ଞାନ ନି ନା ଯେ ହେଟା ବସିକରି ପୁରାଣ ଶୁନଲା ବାରି ଶୁନବା, ବସବା ଲାଗି। ହଁ। ପିଠା ନି କରି। ମୋର ଜ୍ଞାନ ନି ନା, ମୋର ଜ୍ଞାନ ନି ନା। ଜ୍ଞାନ ମୁଡ଼ି କେ ଧରମେ ମୁଡ଼େ ମାରେ ନି। ମତେ, ହଁ। ମତେ ଦେଖବୁ କେ ରାଣୀ? ହଁ, ଦେଖା। ହଁ? ଦେଖା, ଦେଖ, ମୁଇଁ ଦେଖା ଦଉଛେ। ଆରେ। ବଡ଼ ଜ୍ଞାନ ମୁଡ଼ି। ମକେ ମାର। ରାଣୀ ଯେ ନରସିଂହ। ଭାଇ ଖାଇ। ନା ରେ ବହୁ। ଜଳନ। ବହୁ ମାନକେ ମାରବି ଆରେ ତା ମାରି। ଏଇ, ମା ବୃନ୍ଦାବତୀ ସତୀ ସ୍ତ୍ରୀ ଥିଲେ ବୋଲିକରି ଜଳନ୍ଧର ମୃତ୍ୟୁ ନାଇଁ ହୋଇ। ମା ପାର୍ବତୀ ସତୀ ଥିଲେ ବୋଲିକରି ମହାଦେବଙ୍କର ମୃତ୍ୟୁ ନାଇଁ ହୋଇ। ତମେ ହେ କାହ୍ନୁର କଥା କହୁଛ? ଏ ମା, ହେତାର କଥା ନାଇଁ କହ। କଲି ଯୁଗେ ମା ଯଦି ସତୀ ଥିବେ, ବାପାଙ୍କର ପ୍ରତି କେଭେ ବି ବିପଦ ନାଇଁ ଆସେ। ହଁ। ହେ କାହ୍ନୁର କଥା କହୁଛେ, କାହ୍ନୁ କାଣା କଲେ ଜାଣିଛ? ଗୋରୁ ସଙ୍ଗେ ସମାନ ଭଗବାନ, ସିଂ ଦୁଇଟା ନେଦି ଆର୍ ଲେଞ୍ଜ ଗୁଟେ ନେଦି, ନେଲେ ପିଲା ଗୋବର ହଗୁଛେ। ଏ ମା, ଦୂତୀ ଗୋବର ହଗୁଛେ ବଲା କେ। ଡାଲୁଆ ଧାନ କେ କମିଗଲା, ଆମର ଖେତେ 8 ଦିନ ବାନ୍ଧି ଦେନି ଯେ ଇ ବର୍ଷ ଧାନ ବଲବୁ। ତାର ମା କାଟୁଥିଲା ଆର୍ ଧାନେ ଗୋପି କରି ମରି ଯାଇଥିଲା ନା। ଏଣେ କପଟି ଆମର କପଟ କଲେ। ଜଳନ୍ଧର ବେଶ ନିଜେ ଧଇଲେ, ବୃନ୍ଦାବତୀ ହରିଲେ। ଜଳନ୍ଧରକେ ମାରବା ପାଇଁ ଯଦି ସତୀ ସ୍ତ୍ରୀ ଥିବାର ପର୍ଯ୍ୟନ୍ତ ଜଳନ୍ଧର ମୃତ୍ୟୁ ନାହିଁ ବୋଲେ, ଆର୍ ନାରାୟଣ କାଣା କଲେ? ବୃନ୍ଦାବତୀପୁରେ ଯାଇକରି ବୃନ୍ଦାବତୀ ସଙ୍ଗେ ରମଣ କଲେ। ଆଗ ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ଇଟା ପର ପୀରତିର ଗୁଣ, ଇଟା ପର ପୀରତିର ଗୁଣ। ଏ ପର ପୀରତି ବିଷମ। ନାଇଁ, ନାଇଁ, ତୁମେ ଯେନ୍ କଥା କହଲ, ଇଆଡ଼େ ତିନିଟା ମନୁଷ୍ୟ ରଖିଛେ ଭାଇଲା। ମତେ ହେ ପିଲାର କଥା କହି ଆସିଛେ ଯେ ଇ ଗାଁ ଲୋକ ନାଟ ଡାକିଛନ୍ ଯେ ତମର ଠାରୁ କାଣା ଶିକ୍ଷା ପାଇବେ କହ? ଓ, ଇ କଥା କହିଲେ। ଇ ଭାଇ ଖାଇର କଥା ଯିଏ ଧରବା, ସେଇ ନର୍କକେ ଭୋଗ କରବା, ଜାଣିଛ? ଆଚ୍ଛା, ଯେ ଯଦି ମୋର କଥା ଧରବା, ସକାଳ ସୁଧରମେ ଭାତ ବଲିକରି ଗରସେ ଖାଇବା, ଆର୍ ନିଦ ବଲିକରି ଖୁତା ଦିକରି ଶୁଇବା। ଆଜିକାଲି ମା ମାନେ ଜଲଦି ବିଧବା କାହିଁକି ହେସନ୍ ଜାଣିଛ? କେନ୍ତା? ନିଜର ସ୍ୱାମୀକୁ ଯିଏ ଯଦି ବାର ବାର, ବାରମ୍ବାର ଅସତ୍ୟ କଥା କହେଲା, ସ୍ୱାମୀର ଆୟୁଷ ହେସି ଆଉ ସେ ନାରୀ ଅଳ୍ପ ବୟସେ ବିଧବା। ବେଲେ ଜାଦା ସ୍ୱାମୀକେ ଟର୍ଚର ନାଇଁ କରବ, ବେଲେ ନିଜର ସ୍ୱାମୀ ଥାଇ କରି ଅନ୍ୟ ପୁରୁଷ ସଙ୍ଗେ ଯିଏ ନାରୀ ଯଦି ରମଣ କରବା, ନିଜର ସ୍ୱାମୀଙ୍କର ଆୟୁଷ ହାନି ହେସି ଆଉ ସେ ନାରୀ ଜଲଦି ବିଧବା ହେସି। ମା ମାଉସୀ ଗୋ, ମୋର୍ କଥା ଘେନ। ପର ପିରତିରେ ନାଇଁ ଦେବ ମନ ଗୋ, ନାଇଁ ଦେବ ମନ। ହେ ପର ପିରତି କରବାରଟା କେବଳ ଛନେ ସୁଖ। ମା ମାଉସୀ ଗୋ, କରେ ଜୁହାର। ଲେଖିଛେ ବିପିନ ଧୋତି ଶାଢ଼ୀ ଥାରେ, ପର ପିରତି ବିଷମ, ବିଷମ। ଖାଇ ଖାଇ ମେହଲା କଥା କହିଲେ। ଆଜି କହେଲ ଏଇ କଥା, ଆଉ ଦିନେ କହିଛ ବୋଇଲେ ସିଧା ଦୁଇ ଫାଲ କରି ବିଭକ୍ତ କରିଦେମୁ। ତାର ମାନେ ଚିରବ? ହଁ। ବିଭକ୍ତ ବେଲେ ଦୁଇ ଫାଲ। ଦୁଇ ଫାଲ କରିଦେମୁ। ଦେଖ, ମୋକେ ଚିରବେ ପରେ। ଏ, ଇଆଡ଼େ ଦେଖ, ମୋର ବହୁ ଚିରଲେ ମୁଇଁ ନୁନ୍ ମସଲା ଭରି ଦେମି ଏନ୍ତା କରି। ହଁ। ଜାନିଥ। ବୁର୍ଲା ଟୁକେଲ ଇଟା। ଜିମ୍ ଜୁମା ଯାଏସ କି? ଜିମ୍? ଜିମ୍ ର କଥା ଛାଡ଼। ଜିମ୍ ନାଇଁ ରେ ବେଡ଼ି, ହଁ। ଲିମ୍ ଖାଉଛେ। ହଁ ହେ। ଖାଲି ଏନ୍ତି ମାରୁଥିବ। ଯା। ସେ ପିଲାକେ କହେବ ଯେ ତୁମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଥିବେ। ଆଚ୍ଛା। ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ମତେ ଜଗି କରି ରହିବେ। କହିଲେ କହେଲା ବୋଲ, ନାଇଁ କହିଲେ ମୁହଁକେ ଫୁଲାବ ଯେ। ତାଲା ଛନକା ମାରି ଦଉଛ। ହଏ ହୋ ମକର, ଆମ ଘର ତ ଦେଖ ଖୁଲା ମେଲା। ଇଟା ହଉଛେ ଆମ ଘର। ଓ, ଇଟା କେଁ? ଇ ଖମ୍ବାରୁ ଗନି ନେବ ବୋଲେ ଏନ୍ତେ କିନ୍ଦ୍ରେ ଯିବା, 16ଟା ଖମ୍ବା ଏକା ଥିବା, ଅଧିକ ନାଇଁ ଥାଏ। ବଣିଆ ଘରଟେ ବନେଇଛ ଗୋ। ହଁ। ମାତର ସବୁ ଲୁହା ଲଗେଇଛ। 16ଟା ତାଲା ଲାଗିଥିବା। ଆଚ୍ଛା। ମଝିର ବଖରାରେ ଆମେ ନନ୍ଦ ଭାଉଜ ଶୋଇଥିଲୁ। ଆଚ୍ଛା, ଇ ଲାଇଟ୍ ଜଲୁଛେ ମଝି। ହଁ, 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 ହଁ। ହଁ। ଯଦି ସେ ପିଲା ଯଦି ସ୍ୱୟଂ ନାରାୟଣଙ୍କର ଅବତାର, ଆଚ୍ଛା। ଗୁଟେ ଚାବିରେ 16ଟା ତାଲାକୁ ଖୁଲିକରି ଆସିବେ। ତମେ ନାଇଁ ଯାଅ। ନାଇଁ। ଯେ ନା।